ହାଏ ଫ୍ରେଣ୍ଡସ୍, ଆଜି ଆମେ ବନାମା ଶୁଖୁଆ ଭଜା। ଇଟା ହଉଛେ ଖାରପାନି ଶୁଖୁଆ, ସମୁଦ୍ରନେ ଥିସି, ସମୁଦ୍ରରୁ ମିଲସି। ଆମେ ଇଟାକେ ଏବେ ପାନିରେ ଟିକେ ବତରେଇ ଦେମା, ଆଉ ତାର୍ କାତି ମାନେ ଟିକେ ଭଲସେ ଛଡ଼େଇ ଦେମା। ମୋର୍ ଭିଡ଼ିଓ ଭଲ୍ ଲାଗଲେ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ। ମୋର୍ ଚ୍ୟାନେଲ୍ର ନାଁ ହଉଛେ ଘରକା ସ୍ୱାଦ ବାଇ ବିନି। ଲାଇକ୍, ସେୟାର୍, କମେଣ୍ଟ ବି ଟିକେ କରିଦେବେ। ଆମେ ଶୁଖୁଆକେ ପୁରା ଭଲସେ ଟିକେ ବାଛି ଧୁଇ ଦେମା, କାତି କାଢ଼ି କରି ମୁଡ଼ିକେ ବି ଫିକି ଦେମା, ମୁଡ଼ି ଥିଲେ ଭଲ୍ ନାଇଁ ଲାଗେ। ଆପଣମାନେ ମୋର୍ ଭିଡ଼ିଓ ଦେଖୁଛନ୍, ହେଲେ ଲାଇକ୍ ବି ନାଇଁ କରବା କି ସବସ୍କ୍ରାଇବ୍ ବି ନାଇଁ କରବା ମୋର୍ ଚ୍ୟାନେଲ୍କେ। ବହୁତ କମ୍ ସବସ୍କ୍ରାଇବର୍ ଅଛନ୍ ମୋର୍ ଚ୍ୟାନେଲ୍ରେ, ଟିକେ ସବସ୍କ୍ରାଇବ୍ କରିଦେବେ। ଦେଖ, ଏଇଟା ମୁଇଁ ପୁରା ଭଲସେ ଏଇଟା ଧୁଇଦେଲି ବାଛି କରି। ଏବେ ଆଉ ବି ହେନ୍ତା କରି ଆମେ ସବୁକେ ଭଲସେ ବାଛି ଦେମା, କାତି ଛଡ଼େଇ ଦେମା ଭଲସେ, କାତି ଥିଲେ ଭଲ୍ ନାଇଁ ଲାଗେ। ଦେଖିପାରୁଥିବେ। କାହା କାହାକେ ଶୁଖୁଆ ଭଲ୍ ଲାଗ୍ସି ଟିକେ କହେବ। ଲୋକମାନେ ଶୁଖୁଆ ଖାଏସନ୍, ହେଲେ ଦେଖେଇ ନାଇଁ ହୁଅନ୍, ଦେଖବ ତ। ଦେଖ, ମୁଇଁ ସବୁ ଶୁଖୁଆକେ ଇଟା ବାଛିଦେଲି। ଏବେ ଆଉ ଥରେ ଶୁଖୁଆକେ ଇଟା ଆମେ ଧୋଇଦେମା ଟିକେ ଭଲସେ, ଦୁଇ ତିନି ଥର କରି ଭଲସେ ଧୋଇଦେମା। ଦେଖିପାରୁଥିବେ, ମୁଇଁ ସବୁ ଶୁଖୁଆକେ ପୁରା ଇଟା ଧୋଇଦେଲି ଭଲ୍ କରି। ଆଉ ବି ଦୁଇ ତିନି ଥର ଧୋଇଲି, ମୁଇଁ ଭିଡ଼ିଓ ନାଇଁ କରିପାରିନେ। କାହା କାହାକେ ଶୁଖୁଆ ଭଜା ଆଉ ପଖାଲ୍ ଭାତ୍ ଭଲ୍ ଲାଗ୍ସି, ଟିକେ କମେଣ୍ଟ କରବ ତ। ତାପରେ ଆମେ ଇନେ ହଲ୍ଦି ପାଉଡର୍, ଜିରା ଧନିଆ ପାଉଡର୍, ଲଙ୍କା ପାଉଡର୍ ଆଉ ଇନେ ଆମେ RR powder ଟିକେ ଦେଇଦେମା ଆଉ ଭଲସେ ମିକ୍ସ କରିଦେମା। ଇନେ ଜଷ୍ଟ ଟିକେ ପରା ପାଣି ଦେମା ଆମେ ଆଉ ମିକ୍ସ କରିଦେମା, ଟିକେ ନାଇଁ ହେଲା ତ ସେଥିର୍ଲାଗି। ମୁଇଁ ଟିକେ ପରେ ଇନେ ପାଣି ଦେଇଦେଲି, ଭିଡ଼ିଓ ନାଇଁ କରିପାରିନେ। ଏବେ ଭଲସେ ଟିକେ ମିକ୍ସ କରିଦେମା ଆଉ ତାପରେ ତାୱାରେ ତେଲ୍ ଦେଇକରି ଆମେ, ତେଲ୍ ଗରମ୍ ହେଲା ପରେ ଆମେ ସେଟାକେ ଦେଇଦେମା ଶୁଖୁଆକେ। ଆର୍ ଭଲ୍ କରି ଆମେ ପୁରା ଲାଲ୍ କରି ଭାଜିଦେମା। ଦେଖିପାରୁଥିବେ। ଶୁଖୁଆ ଭାଜିଲେ ବହୁତ ସ୍ମେଲ୍ ହେସି, ଆପଣମାନେ ବି ଜାନିଥିବେ। ଏବେ ଆମେ ଶୁଖୁଆକେ ଟିକେ ଭଲସେ ଓଲଟେଇ ଦେମା। ଦେଖୁଥିବେ। ପୁରା ଭଲସେ ଭାଜବ ଲାଲ୍ କରି, ନାଇଁ ହେଲେ ଟିକେ ଭଲ୍ ନାଇଁ ଲାଗେ। ହଁ, ଆଉ ଗୋଟେ କଥା, ନେକ୍ସଟ ଭିଡ଼ିଓରେ ମୁଇଁ କାଣା ବନାମି ଟିକେ କମେଣ୍ଟ କରବ। ତମେ ଯେନ୍ଟା କହେବ ମୁଇଁ ସେନର୍ ରେସିପି ଆନମି। ଦେଖ, ରେଡ଼ି ହେଇଗଲା ଆମର୍ ଶୁଖୁଆ ଭଜା।